ବଡ଼ମାନଙ୍କୁ ମୋର୍ ନମସ୍କାର, ଛୋଟମାନଙ୍କୁ ମୋର୍ ଢେର୍ ସାରା ପ୍ୟାର। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ ଆର୍ ନିଜର୍ ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର ବି କରବେ। ତ ଆଜକା ଆମେ ଆମର୍ ପରୀର ବାଲ୍ ପକାଲୁଁ, ତାର୍ ଜନମ୍ ବାଲ୍। ତ କେନ୍ତା କେନ୍ତା ପକାଲୁଁ ଆଉ କେନ୍କେ ଗଲୁଁ ଯେ ଚାଲ ଦେଖମା। ଆଜ୍ ଆମର୍ ପରୀର ଜନମ୍ ବାଲ୍ ପକାଲୁଁ ବେଲେ ତାର୍ ମାମା ମାଇଁ ଆସିଛନ୍। ତ ଭଣାରୀ ନି ଆସିଥେନ ବେଲେ ଇଟା ମୁଇଁ ନାସ୍ତା ବାହାର୍ କରୁଥିଲି, ନାସ୍ତା କରି ପକଉଁ, ଆସିଲେ କଟାମା କହୁଥିଲି। ତ ମୁଇଁ ନାସ୍ତା ବାହାର୍ କରୁଛେଁ, ଭଣାରୀ ଆସିଗଲେ ବେଲେ ରଖିଦେଲୁଁ ନାସ୍ତା। ଇଟା ଆଗ ବାଲ୍ ପକେଇ ଦଉଁ, ତାକୁ ଖାଏମା କହେଲୁଁ। ତ ଆମେ ବାଭନ୍ ଦେଖିଥିଲୁଁ, ବାଭନ୍ କହିଥିଲେ ନୂଆ ଗାମଛା ଗୁଟେ ଥି ବାଲ୍ ରଖିଥିବ ଆଉ ପୁରୀନୁ ଉହ୍ଲାବ କହିଥିଲେ। ଆମେ କହିଥିଲୁ, ମୁଇଁ କହିଥିଲି କି ପୁରୀନୁ ଉହ୍ଲାମୁ ବୋଲି କହିଥିଲି, ତ ତାର୍ ବାଲ୍ ପକାମୁ କହିଥିଲି। ବାଲ୍ଟା ପୁରୀନୁ ପକାମୁ ବୋଲି କହିଦେଇଥିଲି ମୁଇଁ, ବେଲେ ନା ଅସୁବିଧା ହେଲା ଯେ ଯାଇ ନି ପାରଲୁ। ବେଲେ ଇଟା ବାଲ୍ଟା ଘରେ କଟେଇ ଦଉଛୁ, ନୂଆ ଗାମଛା ଥି ରଖିଥିମୁ, ପୁରୀ ଗଲେ ସେନୁ ଉହ୍ଲେଇ ଦେମୁ। ଆମେ ଭାବୁଥିଲୁ ଯେ ଆମର୍ ପରୀ କାନ୍ଦବା କହୁଥିଲୁ। ପରୀ କେଡ଼େ ସୁନ୍ଦର ତାର୍ ମାମାର୍ କୁଲେ ବସି ଦେଇଥାଏ, ଆଉ ଭଣାରୀ ବି କାଟିଲେ। ଅଲଗା ଛୁଆ ଟିକେ ବି ନି ବସନ୍, ଆମର୍ ପରୀ ଟିକେ ବି କାନ୍ଦିନି, ଆରାମସେ ବସିଥିଲା, ଆରାମସେ ଭଣାରୀ ବାଲ୍ କାଟିଲେ, ରୋଖିଦେଲେ ବି। ଏଇଟା ନାସ୍ତା ବାସ୍ତା କରିକିରି ବାହାରି ଗଲେ ତାର୍ ମାଇଁ ଘରେ। ମା କେନେ ଖୋଜୁ ତ? ହେଁ? ନାଇଁ ବୋଲ ଦେ। ନାଇଁ। ନାଇଁ। ଯା ସେନେ। ଯା। ଯା। ଟାଟା। ଯା ହେ, ମାମା ଘରେ ରହିଯିବୁ ଏଥର। ଯିବୁ ତ? ହଁ, ଟାଟା। ଟାଟା। ମାମା ଘରେ ରହିଯିବୁ, ହେଁ? ହେଁ? ଆମକେ ନି ଖୋଜିବୁ ତ? ଯାଉଛୁ ତ? ଟାଟା। ଉଆ ତ ଦିଅ। ଏ ପକୁ, ଜୁତା ପିନ୍ଧିକି ବାହାରି ଗଲ। ବୁଆ ମାନେ, ଚାହା ଯା ଦେ। ଯାଉ। ଚାଲ ଯିମା ଗାଉଁ। ଇଦି ଦେଖ, ଇଦି ଦେଖ। ଦେଖ, ଇଦି ରାଧେ ଦେଖୁଆ ଭିତର ଆଡ଼େ ଯିଏ ଡାକିଲା ବି ନି ଖୋଲି। ହଁ। ଏ ସାପ କେନ୍ତା ନାଉନ କରସି? ବଚ୍, ବଚ୍ ମା, ବଚ୍ ମା, ବଚ୍, ବଚ୍। ହେ ଦିଦି। ଏ କାର ପାଇଞ୍ଜଲ ଗୁଟେ ଦିଅ। ତାର୍ ମାଇଁ ଘରେ ଭାଗଲେ ଆମେ ମନ୍ଦିର୍ ଗଲୁ, ଲଇଡା ମନ୍ଦିର୍ ଦର୍ଶନ କରବାର୍ ଲାଗି। ବାଲ୍ ପକାଲେ ନୂଆ ଶାଢ଼ୀ ପିନ୍ଧେଇକରି ମନ୍ଦିର୍ ଯାଏସନ୍। ଆମେ ତ ନି ଜାନିଥାଇ ଇନ, ଭଣାରୀ କହିଲେ ବେଲେ ଇଟା ବାହାରି କରି ଗଲୁ ମନ୍ଦିର୍। ତ ଆମର୍ ଗଲା ବେଲକେ ମନ୍ଦିର୍ ପୂଜାରୀ ତାଲା ଦେଇକରି ବାହାରିଥିଲେ ନ, ଇଟା ପୂଜାରୀକେ ଡାକି ଆନଲୁ, ତାପରେ ପୂଜା କଲେ। ଇଦି, ଇଦି, ଖୁମ୍ଟା ଛିଙ୍କି ଦଉଛେ। ଇଦିଆ। ଦେଖ, ତୋର କାନକେ ଧରିଦେ। କାନକେ ଧରିଦେ। ଶୁଭାଂଶୁ, ରଜନୀ, ରାକ୍ଷୀ, ରୋଶନୀ। କଲର୍ ଟିକେ ଟିକେ ନେଇଯିବ ସେଟା। ଏତେ ନୁ ରଖୁଛେଁ, ବାଏ ବାଏ।